Hello friends, welcome to my new vlog. Friends, ଆପଣମାନେ ତ ଜାନିଥିବେ, ଗଛ ଲଗାଅ, ଜୀବନ ବଞ୍ଚାଅ। ତ ଫ୍ରେଣ୍ଡସ୍, ଆମେ ସକାଲୁ ସକାଲୁ ଛଅଟା ବଉଲ୍ ଗଛ ଧରିକିରି ମୁଇଁ, ଜନା ବାବୁ ଆଉ ଆମର୍ ବୀରୁ ବାବୁ ରଫା ଗୁଟେ ଧରିକିରି ପଲେଇ ଆସ୍ଲୁ ଆମର୍ ନୂଆ ଘରକେ। ତ ଫ୍ରେଣ୍ଡସ୍, ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଆଏ ଗଛ୍ ଜଗାବାର୍। ଆଉ ଆପଣମାନେ ତ ଦେଖି ପାରୁଥିବେ, ମୁଇଁ ଇଟା ଗଛ୍ ଜଗଉଛେଁ। ତ ଗଛ୍ ଜଗାବାର୍ ପହଲାନୁ ଆମର୍ ଆଉ ଗୁଟେ ଶେର୍, ଆଉ ଗୁଟେ କମିଆ ପଲେଇ ଆସ୍ଲା ଢୁଡ଼ା କୁଡ଼ବାର୍ ଲାଗି, ମିଷ୍ଟର ଡୁଲ ବାବୁ। ତ ଫିଲହାଲ ଇଟା ଆମେ ଢୁଡ଼ା କୁଡ଼ିକିରି ରେଡି କରିକିରି ଆମେ ଇଟା ଗଛ୍ ଜଗାବାର୍ ପ୍ରୋସେସ୍ କରୁଛୁଁ। ଫ୍ରେଣ୍ଡସ୍, ଗଛ୍ ଜଗାବାର୍ ପ୍ରୋସେସ୍‌ଟା ମୁଇଁ ନି ଜାନିଥେ, ଆଉ କେନ୍ ଲାଇନ୍‌ରେ ଗଛ୍ ଜଗାଲେ ଠିକ୍ ହେବା ବୋଲିକିରି ନି ଜାନିଥେ ବେଲେ ମୋର୍ ବାପା ଆସ୍ଲେ ଆଉ ମତେ ବତାଲେ। ମୁଇଁ ଆଉ ଡୁଲ ବାବୁ ମିଶିକିରି ଇଟା ଢୁଡ଼ା କୁଡ଼ିକିରି ଗଛ୍ ଜଗାବାର୍ ପ୍ରୋସେସ୍‌କେ ଆମେ ଆଗେ ବଢ଼ାଲୁ। ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆଉ ଡୁଲ ବାବୁ ଢୁଡ଼ା କୁଡ଼ି ସାରଲା ପରେ ଏଖେନ୍ ଗୁଟେ ପରେ ଗୁଟେ ଗଛ୍ ଜଗାବାର୍‌କେ ଶୁରୁ କଲୁଁ। ଆଉ ଡୁଲ ତିନିଟା ଜଗାଲା, ମୁଇଁ ତିନିଟା ଜଗାଲି। ତ ଏନ୍ତା କରିକିରି ଆମେ ଛଅଟା ଗଛ୍‌କେ ଜଗେଇ ସାରିଦେଲୁଁ। କିନ୍ତୁ ଫ୍ରେଣ୍ଡସ୍, ଆଗାମୀ ଦିନ୍‌କେ ଇଟା ଛଅଟା ଗଛ୍ ଜଗେଇଛୁଁ, ଆହୁରି ନେକ୍ସଟ ମୋମେଣ୍ଟରେ ଆମେ କମ୍ ସେ କମ୍ 60ଟା ତ ଗଛ୍ ଜଗାମୁ, ଯାହା ବି ହଉ, ଯେତ୍କିଟା ବି ହଉ। କିନ୍ତୁ ଫ୍ରେଣ୍ଡସ୍, ଇଟାନ ଗୁଟେ କଥା ମନେ ରଖିଥ ଯେ କି ଗଛ୍ ଜଗାଅ ଆଉ ଜୀବନ ବଚାଅ। କାଏଁଜେ କହିଲେ, ଆପଣମାନେ ତ ଦେଖଲେ ଯେ କି ଲାଷ୍ଟ ଟାଇମ୍ ଯେନ୍ ଖରାରେ 50 ଡିଗ୍ରୀ, 52 ଡିଗ୍ରୀ ମାନେ ତାପମାତ୍ରା କେନ୍ତା ବଢ଼ୁଥିଲା କି ହେନ୍ତା। ଫ୍ରେଣ୍ଡସ୍, ଗଛ୍ ଜଗାଅ, ଜୀବନ ବଚାଅ। କିନ୍ତୁ ଆଉ ଗୁଟେ ନ ରିକ୍ୱେଷ୍ଟ ଯେ କି ଆପଣମାନେ ଯେନ୍ ଜଙ୍ଗଲ କାଟୁଛନ୍ କିନି, ଜଙ୍ଗଲକେ ଆପଣମାନେ କାଟବାର୍‌କେ ବନ୍ଦ କରିଦଉନ୍। ଆପଣମାନେ ଗଛ୍ ଲଗାବାର୍ ଶୁରୁ କରିଦଉନ୍। ଗଛ୍ ବି ନି ଲଗାଲେ ବି ଚଲବା, କିନ୍ତୁ ଜଙ୍ଗଲ କାଟବାର୍ ବନ୍ଦ କରିଦଉନ୍। ଗଛ୍ ଆପନେ ଆପ୍ ବଢ଼ିଯିବା। କାଏଁଜେ କହିଲେ ଇଟା କୁଦରତର କରିଶ୍ମା ଆଏ, ଆଉ ଆପଣମାନେ ମୋର୍ନୁ ବେଟର୍ ଜାନିଛନ୍। ତ ଆପଣମାନକେ ମୁଇଁ କାଣା କହେବି ଫ୍ରେଣ୍ଡସ୍, ଏତ୍କି ନ ଆମର୍ ମାନେ ଭାଷଣବାଜି କହ, ଏତ୍କି ନ ଆପଣମାନକୁ କହେମି। କାଏଁଜେ କହିଲେ ଇ ମନୁଷ୍ ମାତ୍ରକେ ଯେନ୍ସିନେ ବି ହଉ ଭୁଲ୍ କରସନ୍। କାଏଁଜେ ଗଛ୍ ମନକେ କାଟି କୁଟା କରି ସବୁ ଖତ୍ କରିଦେସନ୍। ଶେଷ୍‌କେ ଖରା ମାସ୍ ଆସ୍ବା ବେଲେ ବୁଆ ଗୋ ମା ଗୋ, ଖରା ଚିଉଛେ, ମୋର୍ ଦେହେ ଜଲି ଯାଉଛେ, ମୋର୍ ମୁଡ଼୍ ଚିଉଛେ, ମୋର୍ ଗୋଡ଼୍ ହାତ୍ ଦୁଖଉଛେ, ଖରା ସହି ନି ହେବାର୍ କହେସନ୍। ସେନୁ ବର୍ଷା ମାସ୍ ଆସ୍ବା, ଚାଷ୍ ଟାଇମ୍‌କେ, ଏ ଭଗବାନ୍, ପାଏନ୍ ଟିକେ ଦେ। କିନ୍ତୁ ଗଛ୍ ନି ଜଗାଲେ ପାଏନ୍ କେନୁ ହେବା? ତ ଫ୍ରେଣ୍ଡସ୍, ଆଜିନୁ ଇଟା ଆପଣମାନେ ଡିସାଇଡ଼୍ କରୁନ୍ ଆଉ ଗଛ୍ ଜଗାବାର୍‌କେ ଚାଲୁ କରୁନ୍। ଫ୍ରେଣ୍ଡସ୍, ଆମେ ଫାଇନାଲି ଯେତ୍କି ବି ବଉଲ୍ ଗଛ୍ ଆନିଥିଲୁ, ସବୁ ଜଗେଇ ସାରିଦେଲୁ। କିନ୍ତୁ ଫ୍ରେଣ୍ଡସ୍, ଭିଡିଓକେ ଶେଷ କରବାର ପହଲାନୁ ମୁଇଁ ଆପଣମାନକେ ଗୁଟେ ନ ରିକ୍ୱେଷ୍ଟ କରୁଛେ ଯେ କି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର କି ନି କର, ଭିଡିଓକେ ଲାଇକ୍ କର କି ନି କର, କି ପ୍ୟାରା ସା କମେଣ୍ଟ ଦିଅ କି ନି ଦିଅ, କମ୍ ସେ କମ୍ ଇ ଗଛ୍ ଲାଗି, ଆମର୍ ଯେତ୍କି ବି ବାତାବରଣ ଅଛେ କି ନି, ଇ ଗଛ୍ ଲାଗି ହିଁ ଅଛେ। ତ ଗଛ୍ ଲାଗି ଗୁଟେ ଗୁଟେ ଲାଇକ୍ କର, ଆଉ ଆପଣମାନେ କି ନି ବର୍ଷରେ ଗୁଟେ ଗୁଟେ କମ୍ ସେ କମ୍ ଗଛ୍ ଜଗାବାର୍କେ ଚେଷ୍ଟା କର। ତ ଆପଣମାନଙ୍କରନୁ ମୁଇଁ ବିଦାୟ ନଉଛେଁ। ତ ଆଶା କରୁଛେଁ ଆପଣମାନେ ଭଲସେ ଥିବେ। Thank you, wish you all the best. ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ହିନ୍ଦ, ଜୟ ଭାରତ।